ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଶା ଯେ ଆପଣମାନେ ସଭେ ଭଲରେ ଥିବେ, ଆମେ ବଢ଼ିଆ ଅଛୁଁ। ଆଜି ହେଇଗଲାନ ଶ୍ରୀକୃଷ୍ଣ ଜନ୍ମାଷ୍ଟମୀ। ଆପଣମାନଙ୍କୁ ସମସ୍ତଙ୍କୁ ମୋର ତରଫରୁ, ମୋର ପରିବାର ସମସ୍ତଙ୍କ ତରଫରୁ ଢେର ସାରା ଶୁଭେଚ୍ଛା, ଢେର ସାରା ଶୁଭକାମନା। ଆମର ନଟଖଟ ବାଲଗୋପାଲଙ୍କର ପୂଜା ଆମେ କେନ୍ତା ପ୍ରକାର କରସୁଁ, ଆଜି ଆପଣମାନଙ୍କୁ ମୁଇଁ ସେଇଟା ଦେଖାମି। ଆଉ ଏଇ ଭିଡ଼ିଓଟା ବି ନା ବହୁତ ଲେଟ୍ରେ ଏଇଟା ଆସବା। ଆଉ କାହିଁ ବେଲେ, ବହୁତ ଭିଡ଼ିଓ ମାନେ ଅଛେ ଯେନ୍ଟା ଗୁଟେ ଗୁଟେ ପରେ ଆପଣମାନଙ୍କୁ ଦେଖାମି। ତ କୃଷ୍ଣ ଜନ୍ମାଷ୍ଟମୀର ଏଇ ଭିଡ଼ିଓଟା କିନି ଲେଟ୍ରେ ହିଁ ଆସବା। ତ ଆଶା ଅଛି ଆପଣମାନେ ଦେଖିବେ ଆଉ ଆପଣମାନଙ୍କର ଭଲ ପାଇବାଟା ଦେବେ କହିକିରି। ତ ସମସ୍ତଙ୍କୁ ଫେର୍ ଘେ ଜନ୍ମାଷ୍ଟମୀର ଢେର ସାରା ଶୁଭେଚ୍ଛା, ଢେର ସାରା ଶୁଭକାମନା, ହାପି ଜନ୍ମାଷ୍ଟମୀ। ଆଉ ଆମର୍ ପାଲେ ଓଡ଼ିଶା କି ଅଧା ଲୋକ୍ କାଏଲ୍ ମନେଇଛନ୍, ଆଉ ଆଜି 7 ତାରିଖ ଇଟା ଆମେ ଆମର୍ ପାଲେ ଛତିଶଗଡ଼ରେ ଇଟା ସଭେ ମନଉଛନ୍। ବାକି ସବୁ ତିହାର ବାହାର ଏଥର ଦୁଇ ଦୁଇ ଦିନ ହିଁ ପଡୁଛେ। ତ ଅଧା ଅଧା ସଭେ ଏଜ୍ କଲେ, ଅଧା କାଏଲ୍। ରାକ୍ଷୀ ବନ୍ଧନ ବି ହେନ୍ତା ହେଲା, ଆଉ ଏଇଟା ବି ଜନ୍ମାଷ୍ଟମୀ ବି ହେନ୍ତା। ବହୁତ ଲୋକ୍ କାଏଲ୍ ମନେଇ ସାରିଲେନ, ଏଜ୍ ଆମେ ମନଉଛୁଁ। କାଏଲ୍ ଯେନ୍ ମାନେ ମନେଇଛନ୍, ଏଜ୍ ଦହି ହାଣ୍ଡି ଫଟେଇ ସାରିଲେନ, ନନ୍ଦୋତ୍ସବ ମନେଇ ସାରିଲେନ, ଆଉ ଆଜିରେ ଆମେ ମାନୁଛୁ ତ କାଏଲ୍ ନନ୍ଦୋତ୍ସବ ମନାମୁ, ଏନ୍ତା ପ୍ରକାରେ ହଉଛି। ତ ଭିଡ଼ିଓଟା ଆପଣମାନଙ୍କୁ ଦେଖାମି ସାଙ୍ଗମାନେ। ଆଉ ସକାଲୁ ଯେନ୍ ପ୍ରସାଦ ଲାଗି ମୁଇଁ ତିଆରି କଲି, ସେଟା ଆପଣମାନଙ୍କୁ ନା ଦେଖେନ, ଭିଡ଼ିଓ ନା କରେନ, କାଏଁ ବେଲେ ଆଜିର ଆମର ଯେନ୍ ଆଲବମ୍ ଭିଡ଼ିଓଟା ରିଲିଜ୍ ହେଲା, ହାତ ଛାଡ଼ି ନାଇଁ ଯିବ। ତ ଆଶା ଅଛି ଆପଣମାନେ ଆପଣମାନଙ୍କର ଭଲ ପାଇବାଟା ବହୁତ ମାତ୍ରାରେ ବର୍ଷାବେ କହିକି। ତ ଆପଣମାନେ ଦେଖିବେ। ତ ସେ ଭିଡ଼ିଓଟା ଆଜି ଅପଲୋଡ଼ କରାହେଲା, ତ ସେଥିରେ ମାନେ କି ଅପଲୋଡ଼, ତ ସେଥିରେ ଧୁନ୍ ଥି ମୁଇଁ ଲାଗିଥିଲି କହ ଅପଲୋଡ଼ କରବାର ଥି। ତ ସେଥିର୍ଲାଗି ଆଜ୍ ମୁଇଁ କିଛି ଭିଡ଼ିଓଟା ନା କରିନ, ଇହାଦେ କେତେ ଭିଡ଼ିଓ କରୁଛେଁ। ଆଜ୍ ମୁଇଁ ପ୍ରସାଦରେ ବନେଇଛେଁ, ତିଖ୍ରି ବନେଇଛେଁ, ଆଉ ଇ ତିଖ୍ରି ବନାବାର ଭିଡ଼ିଓଟା ବି ଆପଣମାନଙ୍କୁ ବହୁତ ଥର ଦେଇ ସାରିଲିନ। ତ ତିଖ୍ରି ବନେଇଛେଁ, ଆଉ ଭୋଗ ପ୍ରସାଦ ଲାଗି ମିଠା ମାନେ କିଛିଟା ଆନିଛନ୍, ଫଲ୍ ଆନିଛନ୍, ଯେନ୍ଟା ପ୍ରସାଦ ଛାଣମି ଆଉ ଭଗବାନଙ୍କର ପୂଜା କରମୁ। ତ ଲାଇଟ୍ କିନି ଇହାଦେକା ନାଇଁନ, ଏଇଟା ଯେନ୍ଟା କି ଚାର୍ଜିଂ ଲାଇଟ୍ ଏଇଟା ଜଲୁଛେ, ତ ଲାଇଟ୍ଟା ଆସଲେ ମୁଇଁ ପୂଜାଟା କରମି। ଆପଣମାନଙ୍କୁ ଫିର୍ ଦେଖାମି ପୂଜାଟା। ହେଲା, ପୂଜା ସାଙ୍ଗେ ସାଙ୍ଗେ ଫିର୍ ଯେନ୍ ଆମେ ଝାଙ୍କି ଦେଖି ଯିମୁ, ଜନ୍ମାଷ୍ଟମୀ ଯେନ୍ ଆମର୍ ରାୟଗଡ଼ାରେ ଲାଗ୍ସି ମନ୍ଦିରେ, ଗୌରୀଶଙ୍କର ମନ୍ଦିର, ଶ୍ୟାମ ମନ୍ଦିର, ତ ସେ ଭିଡ଼ିଓଟା ବି ଏଥି ମୁଇଁ ଏଡ୍ କରମି ବୋଲିକିରି ଭାବୁଛେଁ। ବାକି ଲମ୍ବା ଯଦି ହେଇଗଲା ଆଜିର ଭିଡ଼ିଓଟା, ତ ଅଲଗା କରି ଦେଖାମି, ନାଇଁ ତ ଆଜିର ଇଚେ ଭିଡ଼ିଓରେ ହିଁ ଦେଖାମି ଆପଣମାନଙ୍କୁ, ଠିକ୍ ଅଛି? ତ ଆଶା ଅଛି ଆପଣଙ୍କୁ ଭିଡ଼ିଓଟା ଭଲ ଲାଗବା। ଆପଣଙ୍କୁ ଭଲ ଲାଗଲେ ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ କରବେ। ତ ଏଇଟା ଦେଖୁନ୍ ସାଙ୍ଗମାନେ, ପ୍ରସାଦ ଲାଗି ଏଇଟା ଲଡୁ ଆନିଥିଲି, ଆଉ ରସଗୁଲ୍ଲା, ପେଣା, ଏଇଟା ସବୁ ପ୍ରସାଦ ଲାଗି ଆନିଥିଲି। ତାପରେ ମୁଇଁ ପଞ୍ଚାମୃତ ବନେଇଛେଁ, କାକିର, କଦିଲ, ସେଉ, ତାପରେ ଟିଖ୍ରି ବନେଇଥିଲି। ଏଇଟା ମୁଇଁ ଦେଖୁନ୍, ଏଇଟା ସବୁ ପ୍ରସାଦ ଲାଗି ରଖିଦେଇଛେଁ ମୁଇଁ। ଆଉ ଏଇଟା ପଞ୍ଚାମୃତ ଆଉ ଗୁରସ୍ ରଖିଛେଁ, ଏଇଟା ପ୍ରଭୁଙ୍କୁ ବୁଧାବାର୍ ଲାଗି। ଆଉ ତାରପରେ ଏଇଟା ଆରତି ଥାଲି, ଆଉ ଏଇଟା ଦେଖୁନ୍ ପ୍ରଭୁଙ୍କର କପଡ଼ା, ଆଉ ଏଇଟା ଦେଖୁନ୍ ବାଁସୁରୀ ଗୁଟେ, ଫିର୍ ମାଲା, ହାତେ ପିନ୍ଧାବାରଟା, ଏଇଟା ସବୁ ତାକର ସଜବାଜ। ଆଉ ଯେନ୍ଟା ଏଇଟା ଗୁଟେ ଥାଲିରେ ରଖିଛେଁ ମୁଇଁ। ଆଉ ଏଇଟା ସବୁ ତିଆରି କରି ଏଇଟା ପୂଜାର ସାମାନ, ଆଉ ଏଇଟା ଝୁଲା ତ ଏନ୍ତା ତିଆରି କରି ରଖିଛେଁ, ଫିର୍ ଏଇଟା ପୂଜା କରୁଛୁଁ। ଆଉ ସେ ନା ଆସିଥେନେ କହ ତ ଆମର ସଜ୍ ବଜ୍ କରୁନ୍ କରୁନ୍, ଯେନ୍ତା କି ଇହାଦେକା କାହ୍ନା ପ୍ରଭୁକେ ଦେଖୁନ୍, ପହେଲା ଗୁଧେଇ ଦଉଛେଁ ମୁଇଁ ପଞ୍ଚାମୃତରେ, ତାପରେ ପାଏନ୍ ଦେଇକରି ସଫା ସୁତରା କରିକରି କିନି, ପୁଛି ପୁଛା କରି କପଡ଼ା ପିନ୍ଧାମା। ତ ସେତେବେଲେ ତକ୍ ଆସି ଆସିଥିଲେନ ତାପରେ ଇମାନେ ଆମର୍, ଆଉ ଟିକେ ଲେଟ୍ ହେବା ବେଲେ କାଏଁ ବେଲେ ନା ସହର୍ ଭିତରେ ତ କେତନି କେତେ ଭିଡ଼୍ କହ, ଯାହିଁ ଦେଖବ ଟ୍ରାଫିକ୍ ଜାମ୍ ପୁରା ଜନ୍ମାଷ୍ଟମୀ ଉତ୍ସବ ଲାଗି। ତ ଘରକେ ଆଏବାରଟା ମାନେ କି 10 ମିନିଟ୍ଟା ବି ଆସବାର୍କେ ଘଣ୍ଟା ଲାଗି ଯାଉଥିଲା। ଆଉ ସେତ୍କି ବେଲର୍ କଥା ଏଇଟା କହୁଛେଁ ମୁଇଁ। ଭିଡ଼ିଓଟା ତ ବହୁତ ହି ଲେଟ୍ ହେଇଗଲାନ, ତ କେଜାନେ ଆପଣମାନେ ସବୁକେ ଦେଖିବେ କି ନି ଯେ ଟିକେ ଟିକେ ହେଲେ ସ୍କିପ୍ କରିକରି ଆପଣମାନେ ଭିଡ଼ିଓକେ ଦେଖିବେ। ଭିଡ଼ିଓଟା ମୁଇଁ ରଖିଥିଲି, ସେଥିର୍ଲାଗି ଆପଣମାନଙ୍କର ସାଙ୍ଗେ ଆଜି ଏଇଟା ସେୟାର କରୁଛେଁ। ତ ଦେଖୁନ୍, ଏଇଟା ପ୍ରଭୁଙ୍କୁ ପଞ୍ଚାମୃତରେ ଗୁଧେଇ କରି, ଗୁରସ୍ ଦେଇକରି, ତାପରେ ଏଇଟା ପାଏନ୍ ଦେଇକରି ଏଇଟା ଗୁଧେଇ ଦଉଛେଁ। ଆଉ ଫିର୍ ପୁଛି ପୁଛା କରି କପଡ଼ା ପିନ୍ଧେଇ ଦେମି। ତ ସାଙ୍ଗମାନେ, ଆଗ୍କି ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ କରୁନ୍, କାଣା କାଣା ଅଛି ଆଗ୍କି, ଭିଡ଼ିଓଟା ଭଲ୍ ଲାଗ୍ବା ବୋଲି ମୋର୍ ଆଶା ଆଉ ବିଶ୍ୱାସ। ତ ଦେଖୁଥାଉନ୍, ଏ ଜାଗାନୁ ମୁଇଁ ମ୍ୟୁଜିକ୍ ଏଡ୍ କରିଦଉଛେଁ। ତ କେନ୍ତା ଲାଗ୍ବାଟା ଆପଣମାନେ ଫିର୍ କହେବେ, ଲାଇକ୍ ତ ନିଶ୍ଚୟ କରବେ ଆଉ କମେଣ୍ଟ ବକ୍ସରେ ବତାବେ ସାଙ୍ଗମାନେ। ହଁ, ସେ ଟିକେ ରୁଷୁଛେ ଆଜି, ନା ଯାଏ କହିକିରି। ତ ଆଜି ଦେଖୁନ୍, ମୁଇଁ ଇ ଡ୍ରେସଟା ପିନ୍ଧିଛେଁ, ଯେନ୍ଟା ମୁଇଁ ଅନଲାଇନ୍ ମଗେଇଥିଲି ମେସୋରେ, 500 ଟଙ୍କା ଥି। ତ ବହୁତ ହି ସୁନ୍ଦର ଅଛେ, ବଢ଼ିଆ ଲାଗଲା ମତେ ଇ କପଡ଼ାଟା, ଆଉ ଭଲ୍ ଅଛେ ବି। ତ କେନ୍ତା ଲାଗୁଛେ ଆପଣମାନେ ଆଜି ବତାବେ, ଡ୍ରେସଟା ଭଲ୍ ଦିଶୁଛେ କି ନି ଆପଣମାନେ ବତାବେ। ତ ଚାଲୁନ୍ ଯିମା, ଯାଇକି ଦେଖିକରି ଆସ୍ମା। ତ ସାଙ୍ଗମାନେ, ଆମେ ମନ୍ଦିର ଏଟା ପହଞ୍ଚି ଯାଇଥିଲୁନ। ଆଉ ଶ୍ୟାମ ମନ୍ଦିର ଇ ସାଇଡ଼୍ରେ ଏଟା ଝାଙ୍କି ମାନେ ଲାଗ୍ସି, ଆଉ 5 ଦିନ ତ ଲାଗ୍ସି କହ। ତ ଏଟା ଶେଷ ନମ୍ବର ଦିନେ ଆମେ ଏଟା ଆସିଥିଲୁ ଦେଖି, ରାତି 12 ବଜେ ତକ୍ ସବୁ ଝାଙ୍କି ମାନେ ଏଟା ଥିବା। ତ ଭିଡ଼ ତ ନା କହନ, ପୁରା ଯାହାକି ଯେତେ ଠେଲା ପେଲା ପୁରା। ଖାଲି ଅଛନ୍ ନା? ବହୁତ ଭିଡ଼ ଅଛନ୍, ପୁରା ଲାଇନ୍ ଲଗାବାକେ ଲାଗବା ଇନକେ। ଆଉ ଲାଇନ୍ ଲାଗବା। ତ ସାଙ୍ଗମାନେ, ଲାଇନ୍ରେ ଆମେ ଲାଗିଛୁଁ, ଇଟା ଯାଉଛୁଁ ଆମେ। ଆଉ ସିଆଡ଼କେ ଦେଖୁନ୍, ଗୁଟେ ଲାଇନ୍, ଦୁଇଟା ଲାଇନ୍ କରାହେଇଛେ କ, ଇଆଡ଼କେ ହଟରି ଭିତରେ ଦେଖୁନ୍। ତ ଏଟା ଦେଖୁନ୍, ଏନ୍ତା ପ୍ରକାରେ ଠେଲେ ପେଲେ ହେଇଯାଉଛନ୍ ପୁରା। ତ ଆପଣମାନେ ବି ପ୍ରଭୁଙ୍କର ଦର୍ଶନ କରୁନ୍। ଆଉ କେତେ ଭିଡ଼, ଉପର ତଲ୍ ସବୁ ଆଡ଼କେ ଆପଣମାନଙ୍କୁ ଏଟା ଦେଖାମି। ଉପର ସାଇଡ଼୍ରେ ବି ଯେନ୍ ଚାଲୁଛନ୍ ସବୁ ଲୋକମାନେ, ସେଟା ଆପଣମାନଙ୍କୁ ଦେଖାମି କେତେ ଭିଡ଼। ମାନେ ଏଟା ତଲ୍ ସାଇଡ଼୍ରେ ଯେନ୍ଟା ଆମର୍ ଏଟା ଲେଡ଼ିସ୍ ମାନଙ୍କର୍ ଲାଗି କହ, ତଲେ ଚାଲି ଚାଲି ଯିବେ। ଆଉ ସିଆଡ଼କେ ଏଟା ଦେଖୁନ୍, ଜେଣ୍ଟସ୍ ମାନେ ସବୁ। ମୋବାଇଲ୍ ସମଗ୍ର ହାଥେ ଉପରେ ହିଁ ଉଠିଛେ। ଏସ୍କେଲ୍ କିନି ଯାଇ ଗଲେ ତ ମୋବାଇଲ୍ ହିଁ ପହଲା ଦେଖା ହଉଛେ, ମାନେ କି ଫଟୋ, ସେଲଫି, କିଛି ବି ଜିନିଷ୍ ହଉ ନା, ଭିଡ଼ିଓ ଆଘ କରବେ, ଫଟୋ ଆଘ କରବେ। ଭିଡ଼ିଓ ଫଟୋ ନା ହେଲେ ବିଲକୁଲ ବି କିଛି ଇଏ ନାଇଁ ହେବା। ତ ଚାହିଁ ଗଲେ ସମକର ହାଥେ ମୋବାଇଲ୍ ହିଁ ମୋବାଇଲ୍। ଆମର୍ ମାନଙ୍କର ତ ମୋବାଇଲ୍ରେ ଭିଡ଼ିଓ କରବାର୍ କାମ୍ ହିଁ ହେଇଯାଇଛେ। ତ ବାକି ମାନଙ୍କର ବି ଆଜକାଲ୍ ଚାହିଁ ଗଲେ ଫଟୋ, ଭିଡ଼ିଓ ସେଟା ନିହାତି ଭାବେ ହିଁ ହଉଛେ। ତ ଦେଖୁନ୍, ସବୁ ପ୍ରଭୁଙ୍କର ଦର୍ଶନ କରୁନ୍ ଆପଣମାନେ ବି। ଶିବ ପାର୍ବତୀ ଦେଖୁନ୍ ଏଟା। ତ କେତେ ସୁନ୍ଦର ସୁନ୍ଦର ଝାଙ୍କି ମାନେ ଏନ୍ତା ବନାସନ୍। ବହୁତଟେ ଭିଡ଼ ହେସନ୍ ସାଙ୍ଗମାନେ, କେତେ କେତେ ଦୂରରୁ ଲୋକ୍ ଆଏସନ୍ ଜନ୍ମାଷ୍ଟମୀ ଉତ୍ସବ ଦେଖି। ତ ଆପଣମାନେ ଯଦି କେବେ ନେହି ଆସନ୍ ନା, ତ ଆଏବା ବର୍ଷେ ନିଶ୍ଚୟ ଆଏବେ ଦେଖି। ଆଉ ମୁଇଁ ତ ସବୁ ବର୍ଷେ ଡାକୁଛେ କୁହ ଯେ ଭୁଲେ ମୁଇଁ ଚ୍ୟାନେଲ୍ ଖୋଲିନ। ତ ଏଇଟା ଦେଖୁନ୍, ଲକ୍ଷ୍ମୀ ନାରାୟଣ ମୂର୍ତ୍ତି। ତ ସବୁ ଏଇଟା ଦେଖତେ ଦେଖତେ ହିଁ ଯାଉଥିଲୁ। ଆଉ ସେନ ଯେନ୍ ଷ୍ଟାଫ୍ ମାନେ ଥିଲେ କିନି ଡ୍ୟୁଟିରେ, ସେମାନେ କିନି ଖେଦୁଥିଲେ ଭିଡ଼ ହେଇଯାଉଥିଲେ ବେଲେ। ତ ଦେଖି ଦେଖି ହେଇକରି ଚାଲତେଲ୍ ଚାଲତେଲ୍ ଯାଉଥ ଆଉ ଦେଖୁଥ, ଆଉ ଅଟକ ନି ବିଲକୁଲ କହୁଥିଲେ ସେମାନେ, ଅଟକି ହିଁ ନା ଦଉଥାଇ। ଟିକେ ନାଟା ମୁଇଁ ଭିଡ଼ିଓ ବନାଲି। ବହୁତ ହି ସୁନ୍ଦର ସଜେଇଛନ୍, ଆପଣମାନେ ଦେଖି ପାରୁଥିବେ। ସବୁଆଡ଼େ ପୁରା ଶାଗୁଆ ଶାଗୁଆ ଡେହି ପତର ମାନେ ଏଇଟା ପୁରା ସଜା ହେଇଛେ। ତ ବହୁତ ହି ସୁନ୍ଦର ଦିଶୁଥିଲା ସେ ମନ୍ଦିର। ତାପରେ 108 रुपया हम लोग को लगा था। हैं? 108 रुपया हम लोग को लगा था। वाइट वाले दे। ये बड़ा वाला। ତ 120 ରୁପିଆ। लाइए, लाइए, लाइए। हाँ, କେନ୍ ନେବ? ବଡ଼ଟା କେନ୍ ନେମା ରେ? Black colour. Black ଲେଗେ, ରେଡ୍ ଲେଗେ। ରେଡ୍ ଲେଗେ। ରେଡ୍। एक मिनट अंकल, टॉर्च डालें ना। 50, 50, 50। ये ले मेरे भाई, अगर अंकल ये देखो, अगर निकल भी जाए तो कोई दिक्कत नहीं है। यहाँ पिन लगा हुआ है, इसमें पिन लगा दीजिएगा, फिर से स्टार्ट हो जाएगा। 12 वाला 130। ତାପରେ ଦେଖୁନ୍ ସାଙ୍ଗମାନେ, ଏଇଟା ଆମେ ଚାଲି ଚାଲି ଯାଉଛୁ ଆଦେ ଗୌରୀ ଶଙ୍କର ମନ୍ଦିର ଆଡ଼େ, ସେନୁ ବି ଝାଙ୍କି ଲାଗ୍ସି, ତ ଦେଖି ଆମେ ବୋଲିକରି ଏଇଟା ଯାଉଥିଲୁ। ବାକି ଆମର ଯିବାର ତକ୍ କାଣା ହେଲା ସେଟା ଆପଣମାନେ ଆଗକେ ଭିଡ଼ିଓକେ ଦେଖୁଥାଉନ୍, ସେନ୍କେ ଗଲା ପରେ ଫିର୍ ବତାମି ମୁଇଁ। ତ ଦେଖୁନ୍ କେତେ ପ୍ରକାର ଲାଇଟ୍, ପୁରା ନା କହନା, ମୋବାଇଲରେ ପୁରା କଲରଫୁଲ୍ ହେଇଛି। ପୁରା ନା କହ, ଯାହାକି ଦୁନିଆ ଯିବାର ଲାଗି ପଡୁଛି। अंदर भी देख सकते हो, 40, 50, 100, 150। ତାପରେ ଇଟା ଆସି ଆସ୍ଲୁ ଆମେ ମନ୍ଦିର୍ ଭିତରକେ। ଇନ ବି ଦେଖୁନ୍ ଲମ୍ବା ଲାଇନ୍ ଲାଗିଛନ୍ ପୁରା। ଆଉ ମନ୍ଦିର୍କେ ଆସ୍ଲୁ ବେଲେ କିନି ଦେଖୁନ୍ ଝୁଲା ତ ଅଛେ, ବାକି ଭଗବାନ୍ ନାନ ଏଇଥି, ଉଠେଇକିରି ନେଇଗଲେନ ଭିତରକେ, ମନ୍ଦିର୍ ଭିତରକେ। ଆଉ ଆମର୍ ଯିବାର୍ ତକ୍ ସବୁ ଝାଙ୍କି ମାନେ କି ଦେଖବାର୍ଟା କିନି ବନ୍ଦ କରିକରି ସବୁ ପ୍ରଭୁଙ୍କୁ ନେଇ ଯାଇଥିଲେନ। ନାଇଁ ଦେଖୁନ୍ ସବୁ ଝୁଲା ଖାଲି। ତ ଏନ୍ତେ ଇନ ଖାଲି ଚାଲି ଚାଲି ଦେଖଲୁ ଲୋକ୍, ଆଉ କାଁ କର୍ମୁ କହ। ତ ଗୌରୀଶଙ୍କର ପ୍ରଭୁଙ୍କର ଦର୍ଶନ ହେଲା, ଫିର୍ ପଲେଇ ଆସ୍ଲୁ ଆମେ। ଏଟା ଛୁଆମାନେ ଗୁପଚୁପ୍ ଖାଇମୁ କହିଲେ ବାହାରେ, ତ ଦୁହି ନିନି ଖାଉଛନ୍ ଆମର୍ ଗୁପଚୁପ୍। ଆଉ ଟିକେ ଆଗ୍କେ ଗଲୁ ଚାଲି ଚାଲି, ଆଉ ଗୁଟେ ଜିନିଷ୍ ଏନ୍ତା କାଣା ଗୁଟେ ନାଁଟା ମୁଇଁ ଭୁଲି ଯାଇଛେଁ, ସେଟା ଫିର୍ ଖାଇଲୁ ଇଟା। ଷ୍ଟାଇଲ୍ ବଜାର। ଫେର୍ ତାର୍ ପରେ ସାଙ୍ଗମାନେ ଆମେ ପଲେଇ ଆସ୍ଲୁ ମୀନା ବଜାର୍କେ। ନିନିମାନେ ଆମର୍ ଝୁଲା ଝୁଲମୁ, ଆମେ ଆଜିର୍ ହିଁ ଯିମୁ ମୀନା ବଜାର୍ ବୋଇଲେ ନାଇଁ ମାନଲେ ଛୁଆମାନେ। କହୁଛୁ ଆମେ ବହୁତ୍ଟେ ଭିଡ଼୍ ଥିବେ ରେ, ଆଜ୍ ନାଇଁ ଯାଉଁ, ଦୁସ୍ରା ଦିନେ ଯିମା, ଟିକେ ଖାଲି ଥିବେ, ଝୁଲବ ବି ବଢ଼ିଆ କରି କହେଲୁ ଯେ ଛୁଆମାନେ ନାଇଁ ମାନଲେ। ଯିମୁ ମାନେ ଯିମୁ କହିଲେ, ତ ଛୁଆମାନଙ୍କର୍ ଜିଦ୍ ଲାଗି ବୋଲି ଫେର୍ ଆସ୍ଲୁ ଆମେ ମୀନା ବଜାର୍। ଆଉ ଭିଡ଼୍ ଆପଣମାନେ ଦେଖି ପାରୁଥିବେ, ଆହୁରି କେତେ ଭିଡ଼୍ ଭିତରକେ ଗଲା ପରେ ଜନା ପଡ଼ବା। କେତେ ଭିଡ଼୍ ଦେଖ ରେ ମା। ସବୁ ଝୁଲା ମାନେ ଚମକୁଛେ। ସାଙ୍ଗମାନେ ଦେଖି ପାରୁଥିବେ, ଭିଡ଼୍ର କମି ହିଁ ନାଇନ ବିଲକୁଲ୍ ବି। ପାଏନ୍ ବର୍ଷା ହେଲେ ବି ମୀନା ବଜାରରେ ଫୁଲ୍ ଭିଡ଼୍। ଆଉ ବେଶୀ କରି ଝୁଲା ମାନେ ଝୁଲବାର୍ ଲାଗି ଲୋକ୍ ଆଏସନ୍। ଆଉ ଟିକଲି ଫୁନ୍ଦରି ତ ସବୁବେଲେ ସବୁଠାନେ ମିଲୁଛି, ଇ ଝୁଲା ମାନଙ୍କର୍ ଲାଗି ଏତ୍କି ଭିଡ଼୍। ଆଉ ଏଇଟା ଦେଖୁନ୍, ଫଲ୍ ଫ୍ରୁଟ୍ସ ଏଇଟା ଯେନ୍ଟା ଆଇସ୍କ୍ରିମ୍ ବନେଇକରି ଦଉଥିଲେ, ତ ସେଟା ଦନେ ଖାଇ ଦେଖୁଁ ତ କେନ୍ତା ଲାଗ୍ବା ଯେ, ଏଇଟା ଗୁଟେ ନୂଆ ପ୍ରକାର ବୋଇଲି। ତ ଦନେ ଖାଇଲୁ ଯେ ମୁହଁ ଥି ଦେଇ ନେଲା, ସେଟା ପିଘଲି ଯାଉଥିଲା। ଇ ବୁଆ, ଏନ୍ତା ଆଇସ୍କ୍ରିମ୍ ହେଲେ ଥିସି କେଁ କହୁଛେଁ ମୁଇଁ। ତ ଟିକେ ଟିକେ ଯେନ୍ଟା ନୂଆ ଦେଖୁଥିଲୁ, ଖାଉଥିଲୁ, ଟିକେ ଟିକେ ଟ୍ରାଏ କରବାର୍ କଥା। ଏନ୍ତା ତ ସୁଜ୍ ବେଲେ ତ ମିଲବାର୍ ନି ଏନ୍ତାଟା କହ, ଏନ୍ତା ମୀନା ବଜାର୍ ମାନକେ ମିଲସି ଏନ୍ତା ଜିନିଷ୍ ମାନେ। ତ ମୁହେଁ ଦେଇ ନଉଥିଲା ସେଟା, ଚେଁ ଠନ୍ ଠନ୍ ଲାଗୁଥିଲା, ମିଠା ନ ସିଠା କାଏଁ ଥିଲା ଯେ ଟିକେ ସୁରେଜ୍ ନା ମିଲୁଥାଇ, ମାନେ କି କାଏଁ ଫ୍ଲେଭର୍ ଏ ସେଟା ସୁରେଜ୍ ନା ମିଲୁଥାଇ। ସବୁ ପ୍ରକାର ଫଲ୍ ମୂଲ୍ର ଫ୍ଲେଭର୍ ଆଣୁଥିଲେ ବେଲେ ଜନା ହିଁ ନା ପଡୁଥାଇ ସେଟା। ତ ସାଙ୍ଗମାନେ, ଇଟା ଗୁଟେ କାଏଁ ଝୁଲାଟେ ଆସିଛେ ଯେ ଦେଖିନେଲେ ସର୍ବନାଶ ଶୁଖି ଯାଉଛେ। ସେ ବସଲା ମାନଙ୍କୁ କେନ୍ତା କିଛି ନା ଲାଗବାର୍ ଯେ ମା ଭଗବାନ ଜାନବା। ଆଉ ପୁରା ଏତେ ସଉକରେ ସେମାନେ ହସି ହସି କରି ବସୁଥିଲେ। ଆଉ ଯେତେବେଲେ ଝୁଲାଟା ଚାଲୁ ହେଇଯାଉଥିଲା ନା, ଏନ୍ତା ପ୍ରକାରେ ଝୁଲୁଛେ, ଆପଣମାନେ ଦେଖୁନ୍, ପୁରା କିନ୍ଦ୍ରେଇ ବୁଲେଇ କରି ସେ ଝୁଲା ପୁରା ଥୁଇ ଦଉଛି। ଦେଖିନେଲେ ପୁରା ନା ଜୀବନ ପୁଟ୍ ପୁଟ୍ କରୁଥିଲା। ତ ମୁଇଁ ତାକୁ କହେଲି, "ବସବ କାଏଁ ଝୁଲାକେ?" କହିକିରି ଯେ, "ନାଇଁ ଗୋ ବା, ନାଇଁ ବସେ ମୁଇଁ, ମତେ ଡର୍ ଲାଗୁଛେ ଏନ୍ତା ଦେଖିକରି" ବଏଲେ। ଦେଖିନେଲେ ଡର୍ ଲାଗିଯାଉଛେ, ବସଲା ମାନଙ୍କୁ କେନ୍ତା ଲାଗୁଛେ ଯେ କି ଜାନିଛେ, ସେମାନେ ଜାନବେ ବଏଲେ। ସେଟା ବି ବସବାର୍ ଲାଗି କିନି କେତେ ଲମ୍ବା ଲାଇନ୍ ଲାଗିଥିଲେ ଯେ ପୁରା ନାଇଁ କହନ। ତାପରେ ଏଇଟା ଯେନ୍ ମୋବାଇଲଟା ଯେନ୍ ଦେଖୁନ୍ ଭାଁର୍ ଭାଁର୍ କିନ୍ଦ୍ରୁଥିସି ମୋବାଇଲ, ଯେନ୍ ଭିଡ଼ିଓ ଆମେ ବନେଇଥିଲୁ ଗୁଟେ ଅପଲୋଡ଼ କରିଥିଲି ବି, ଏଇଟା ସେଟା ଟିକେ ଦେଖଲୁ। ଦେଖୁନ୍, ସେଦିନେ 50 ଟଙ୍କାରେ ଗୁଟେ ଭିଡ଼ିଓ କରିକରି ଦଉଥିଲେ, ଲେକିନ୍ ଭିଡ଼୍ ଦେଖିକରି ସେମାନେ 100 ଟଙ୍କା କରିନେଇଥିଲେ। ତ ସେଦିନେ ତ 50ରେ କରିଥିଲୁ, ଆଜି କେନ୍ତା 100 କଲ ବଏଲେ, ନାଇଁ, ବଢ଼ିଗଲାନ ରେଟ୍, 100 ହିଁ ହେବା ବଏଲେ। ତାପରେ ପଲେଇ ଆସ୍ଲୁ ଆମେ ଏଇଟା ବୁଲି କିନ୍ଦ୍ରି କରି ଖାଇ ଖୁଆ କରି ଘରକେ। ଆଉ ଇଟା ଲାଷ୍ଟ ଭିଡ଼ିଓ ଥିଲା, ଯେନ୍ଟା ମୀନା ବଜାର ଦେଖି ଦୁଖା କରି ଆପଣମାନଙ୍କର ସାଙ୍ଗେ ଏଇଟା ମୁଇଁ ସେୟାର କଲି। ଆଉ ଏଥର କିନି ସାଙ୍ଗମାନେ, ଆପଣମାନଙ୍କୁ ନୂଆଖାଇର ଭିଡ଼ିଓ ଫିର୍ ମୁଇଁ ଦେଖାମି। ଏଛ୍ ଆମେ ଯାଉଛୁଁ ଗାଁ, ଏଇଟା ବାହାରୁଛୁଁ। ନୂଆଖାଇର ଭିଡ଼ିଓ ଫିର୍ ବହୁତ ଜଲ୍ଦି ସେ ଆସ୍ବା। ଆଶା କରୁଛେଁ ଭଲ୍ ଲାଗିଥିବା ଭିଡ଼ିଓଟା। ରଖୁଛେଁ, ଜୁହାର।